ମାନେ ଫୋନ କରିଛନ୍, ମହାରାଜ ଦେଖ, କଥା ହଉଛନ୍ ଭିଡିଓ। ନୂଆଖାଇ ଜୁହାର ସବକେ। ମାଖନ ଫୁଲରେ ଏଇଟା ବନା। ଦେଖ, ମେହନତ ଦେଖ, ମାର ବେଶୀ କାମ ହେଇଯାଉଛେ ଆଜି। ନୂଆଖାଇନେ ଲୋକ୍ ଏନ୍ଜୟ କଲେ, ସେମାନେ ଘରର ବହ ମାନଙ୍କର ବେଶୀ କାମ ହେଇଯାଏସେ ଟିକେ। ଇ ଲଗେ ଚୁଡ଼ା କୁଟା ହଉଛେ ଧାନକେ। ନୂଆ ଫଲ୍ ଖାଇଲୁ ଦେଖଲ, ଏବେ ବହୁତ ଜୋରରେ ଭୋକ କଲାନା। ଚାଲ, ଚାଲ, ଆସ। ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର। ଆଶା କରୁଛେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜି ହଉଛେ ପବିତ୍ର ନୂଆଖାଇ। ତ ନୂଆଖାଇ ଆମର ବଡ଼ଖା ତିହାର ଜାନିଛ, ବାହାରେ ଥିଲେ ବି ଲୋକମାନେ ନୂଆ ଖାଇବାର୍ ଲାଗି ଆଏସନ୍। ତ ଗାଁଟା ଟିକେ ଚହଲ ମୁହଲ ଦିଶୁଛେ। ଆଉ ନୂଆ କାଏଁ ଯେ ଖାଏସୁଁ ଆମେ, ମ୍ୟାକ୍ସିମମ୍ ଲୋକ୍ ନାଇଁ ବି ଜାନିଥିବେ, ଆଉ କିଏ ଚାଲୁ କରିଥିଲେ ସେଟା ବି ନାଇଁ ଜାନିଥିବେ, ତ କହିଦଉଛେଁ। ଆକ୍ଚୁଆଲି ନୂଆ ଖାଇବାଟା ପହେଲା କରି ପାଟନାଗଡ଼ର ରାଜା ରମାଇ ଦେଓ ଚାଲୁ କରିଥିଲେ। ଆଉ ଯେନ୍ଟା କି ଚାଲୁ କରବାର କାରଣ ହେଲା ଆମର ଚାଷୀ ଭାଇମାନେ, ଆମେ ତ ଚାଷୀ ହେଇଗଲୁନୁ, ଆମର ଯେନ୍ ଚାଷୀମାନେ ଅଛୁଁ, ତ ସବକର୍ ଗୁଟେ ପର୍ବ କରବାର୍ ଲାଗି ଚାଲୁ କରିଥିଲେ, ଯେନ୍ଟା କି ଧାନରେ ରୋଗ କୀଡ଼ା ଲାଗି ଯାଉଥିଲା, ତ ସେଟା ଭଗବାନ ଲଗେ ପୂଜା କରିକିନା, ଇଷ୍ଟ ଦେବୀ ଲଗେ ପୂଜା କରିକିନା ପହେଲା ଯେନ୍ ଫସଲ ହଉଛେ ସେଟାକେ ଚଢ଼ା ଯାଏସି। ଆର୍ ଚଢ଼ାବାର କାରଣ ହେଲା କି ଆମର୍ ଫସଲ ଭଲ୍ ହଉ, ରୋଗ ରୁଗା ନି ଲାଗୁ ବୋଲିକରି ଆମେ ନୂଆ ଖାଏସୁଁ, ଜାନଲ। ତ ଚାଲ, ଆଜି ବ୍ଲଗ୍ଟା ଚାଲୁ କର୍ମା। ଆଉ ସକାଲ ସକାଲ ଦେଖ, ବହୁତ ସାରା କାମ ହେଇଗଲାନା, ମାରା ଇଆଡ଼େ ବର୍ତନ ବାସନ ସଫା କରୁଛନ୍, ଆଉ ମୁଇଁ ବି ପାନି ଫାନି ଛିନି କରି ଟିକେ ରଖିଦିଛେଁ, ଦେଖବ କେଁ। ଆଉ ସିଆଡ଼େ ବାଥରୁମ୍ରେ ବି ପାନି ଛିନା ହଉଛେ। ହଁ, ଦେଖ, ପାନି ରଖା ହେଇଛେ ଛିନି କରି। ତ ରହ, ଦେଖୁଛେଁ। ଇନ ବି ପାନି ଛିନି ଦଉଛେଁ ମାଏରା ଗାଧବାର୍ ଲାଗି। ତ ଅଲରେଡ଼ି ପାନି ଏତେ ହେଇଛେ, ଇନ ମାନେ ଖାଲି ଅଛେ। ଇଆଡ଼େ ଦେଖ ମାଏରା କାଣା କରୁଛନ୍ ଯେ। ମାଏରା ଇ ପାଖେ ବସଲେ ଆଉ ରସୁଣ ଛିଲୁଛନ୍, ଯେନ୍ତା ଲୋକ୍ ଅଣ୍ଡା ଛିଲାସନ୍, ହେନ୍ତା ମାଏରା ରସୁଣ ଛିଲୁଛନ୍। ଦେଖ, ଦେଖ, ଦେଖି ପାରୁଥିବ। ଜଲଦି ଜଲଦି ଛିଲ ରସୁଣ। ଆଉ ଇଆଡ଼େ ଆମର୍ କାଣା ପ୍ରୋବ୍ଲେମ୍ ହେଇଯାଇଛେ ଦେଖ, ଆମର୍ ଗ୍ୟାସ୍ ଚୁଲା ଖରାପ ହେଇଯାଇଛେ, ବାପା ଏଟା ବନଉଛନ୍। ବାପା ନି ବନେଇ ପାରଲେ ଗ୍ୟାସ୍ ଚୁଲା, ତ ସେ କାକାକେ ଡାକିଛନ୍। ଆର୍ ଆମର୍ ସାନ୍ଟା ଦେଖ, କୁରେ ପଥର ଆନି ଯାଇଥିଲା, ଆଉ ଏତେ କଡି କେନୁ ପାଇଲା, ଆଉ ଆନି ପକେଇଛେ ଦେଖ। ଭାବଲି ଆମର୍ ଗାଁ ଟିକେ ଦେଖେଇ ଦେସି ବୋଲିକରି, ଆର୍ ଆମର୍ ଗାଁ ଦେଖେଇ ଦେଇଛେଁ। ଦେଖ, ଆମର୍ ଗାଁ କେନ୍ତା ଦିଶୁଛେ, ଆମର୍ ଛତ୍ ଉପରୁ ଯେ। ଦେଖ, ଦେଖ, ଚାରିଆଡ଼େ ଜଙ୍ଗଲ ବି କେତେ ପାଖେ ଅଛେ। ଇ ଜଙ୍ଗଲର କାରଣେ ଆମର୍ ଗାଁନେ ନେଟୱାର୍କ ନି ଆସେ ଭାଇ। କେନ୍ କେନ୍ ଯଦି ନେଟୱାର୍କ ବାଲାକେ ଜାନିଛ, ଜିଓ କମ୍ପାନୀ ବାଲା ନେଟୱାର୍କ ଲଗାବା ଲୋକକେ ବେଲେ ଟିକେ କଣ୍ଟାକ୍ଟ କର। ଆମର୍ ଗାଁନେ ବହୁତ ଏମର୍ଜେନ୍ସି ମାନେ ଦରକାର ଅଛେ, ବହୁତ ଜରୁରୀ ଅଛେ ନେଟୱାର୍କ। ବହୁତ ମୁସିବତ ହେଇଯାଏସି, ଫୋନ୍ ଫାନ୍ ଗୋଟେ ନି ଆସେ ନେଟୱାର୍କ ନି ନା ଯେ। ନୂଆଖାଇ ଲାଗି ଦେଖ, ସବୁ ରନ୍ଧା ବଢ଼ା ତ ଚାଲୁ ହେଇଗଲା। ଆମର୍ ଯେନ୍ ଗ୍ୟାସ୍ ଚୁଲା ଖରାପ ହେଇଥିଲା, ସେଟା ବି ବନଲା। ବହୁତ ମେହନତରେ ବନିଛେ ଇଟା। ଆଉ ଇଆଡ଼େ ଦାଇଲ, ବେସନ ଇଟା, ମୁଇଁ ଦାଇଲ ଭାବୁଥିଲି, ବେସନ ଅଛେ। ଆଉ ଇଆଡ଼େ ସେ ମାଖନ ଫୁଲକେ ଭାଜୁଛନ୍। ଆମ୍ମା ଇଆଡ଼େ ଦେଖ କାଣା କରୁଛେ। ସବୁ ଶାଗ ଡାଲର ଇଟା ବ୍ୟବସ୍ଥା ରାନ୍ଧବାର୍ ଲାଗି ଯୁଗାଡ଼ କରୁଛେ। ଆଲୁ, ଚନା, ମାଖନ, ମାଖନ ପତର ସବୁ କରା ହଉଛେ ଦେଖ। ମାଏରାର ଇଟା ଦେଖ, ମାଖନ ଫୁଲରେ ଇଟା ବନା। ଦେଖୁଛ ତ, କେନ୍ତା ଆମର୍ କୁକର ସିଟି ମାଜେ, ଚମକି ଗଲୁ, ବମ୍ ଫାଟଲା ଏନ୍ତି। ଟିକେ ଖାଇକରି ଟେଷ୍ଟ ଚେକ୍ କରସି ରହ। ଏଇଟା ଛାଣିଦେଲେ ବି ଏମିତି ଉଠିବା। ଛାଣି ଦିଅ। ତ ରେଡି ହେଇଗଲା ଇଟା ମାଖନ ଫୁଲ ଚିପ୍ସ। ଚିପ୍ସ କେଁ? କାଣା ଇଟା ତମର? ଚିପ୍ସ। କାଣା କରିବ ଅଛେ? କେତେ ବାଜଲା? Time already it's 11:30. ଦେଖ, ମେହନତ ଦେଖ, ମାର ବେଶୀ କାମ ହେଇଯାଉଛେ ଆଜି। ନୂଆଖାଇନେ ଲୋକ୍ ଏନ୍ଜୟ କଲେ, ସେମାନେ ଘରର ବହ ମାନଙ୍କର ବେଶୀ କାମ ହେଇଯାଏସେ ଟିକେ। ମନେ ମନେ ଗାଏଲ ବି ଦଉଥିବେ, ଏଇଟା କାଏଁ ନୂଆଖାଇ ଆସି, କପଡ଼ା ଲତା ଧୁଆ ଧୁଇ, ଖୁରି ଗିନା। ମୋର ହାଲତ ବେଣ୍ଡ ହେଇଯାଇଛେ। ଜର, ମୁଡ, ଖାଁସି, ସର୍ଦି। ସବୁ ଲୋକ୍ ତ ଏନ୍ଜୟ କରସନ୍। ବହ ମାନେ ସବୁ ଇଟା ଦେଖୁଛ, ମା ମାନେ ସବୁ କାମ କରି କରି ତାକର ହାତ ଗୋଡ଼ ମୁଡ ଦୁଖା, ଜର ମୁଡ ସବୁ ହେଇଯାଏସି। ମା ମାନେ କରୁ ବାକି। ତମେ ଅଛ ବୋଲି ସିନା କରୁଛ, ବାକି ଘରେ ଯାହା ଘରେ ନି ନା ବହ। ଅଲ୍ the best କୁହା ହଉଛେ, ତାକର ତରକାରୀ ବନଉଛନ୍ ସେଥିର୍ ଲାଗି। ଭଲ୍ ଲାଗ୍ବା କି ନି ଦେଖୁଁ, ଖାଇଲା ବେଲେ କହେମି। ଏବେ ତ ରୋଷେଇ କରିଛନ୍, ଛାଡ଼, ନି ଦେଖା ଏନା। ଦେଖୋ, କେନ୍ତା ଦିଶୁଛେ ଯେ। ମାଂସ ଏନ୍ତି କରିଦେଇଛନ୍, ଦେଖିଲେ ଖାଲି ଆଖିନେ। ଦେଖ, ଦୁଇ ଶାଶ୍ ବୋହୂ କଲ୍ କଲ୍ ହଉଛନ୍, ପତିଆକେ ଡୁଆନେ ରାନ୍ଧମୁ, ମାନେ ଘାଟମୁ ବୋଲି କରି। କିଚିର୍ ମିଚିର୍ ହଉଛନ୍, କିଚିର୍ ମିଚିର୍ କାନେ, କଲ୍ କଲ୍ ନାଇଁ, କିଚିର୍ ମିଚିର୍। ଚିକେନ ଭଜା ବାଲା। ମାଖନ କେ ଚିକେନ କରିଦେଇଛେ। ମା ସେ ମାଖନ, ମା ସେ ମାଂସ ହଲ। ତ ଇ ପାଖେ ଆମର୍ ଦାଦା ଇ ଧାନ୍ କେ ଗୋଟେ ଗୋଟେ କରି ଘିଚୁଛନ୍, ବିଚା ଉର୍ଲୁଛନ୍। ଇଟା ଉର୍ଲି ସାରଲେ, ମାନେ ସବୁ ଝାଡ଼ି ସାରଲେ ଇଟାକେ ଭାଜି କରି ଚୁଡ଼ା କୁଟା ହେସି। ତ ରହ, ଚୁଡ଼ା କୁଟବାଟା ଦେଖୁଛ। ଇ ଲଗେ ଚୁଡ଼ା କୁଟା ହଉଛେ। ଧାନ୍ କେ ଭାଜଲେ ଆଉ କେନ୍ତି ଭାଜଲେ, ଇନ ମାଟି ହାଣ୍ଡିନେ ଭାଜସନ୍ ଚୁଲିରେ, ଆଉ ଇଟା ଚୁଡ଼ା କୁଟସନ୍। ତ ଏବେ ଆମେ ଦେବୀ ଗୁଣକେ ପଲେଇ ଆଇଲୁ ଆମର୍, ଆଉ ପୂଜା କରାହଉଛେ। ଇନ ଫାର୍ଷ୍ଟ ପୂଜା କରାହେସି, ତାପରେ ଘର୍ ଯାଇ କରିକିନି ଲକ୍ଷ୍ମୀ ମାତାକେ ପୂଜା କରାହେବା, ତାପରେ ଯାଇକରି ନୂଆ ଖାଇବାଟା ହେ। ତ ଇନର୍ ପୂଜା ସାରିଦେମା ଫାର୍ଷ୍ଟ, ଆମର୍ ଦାଦା ପୂଜା କରିଛନ୍। ପୂଜା ସରଲା ପରେ ସବୁ ଲୋକ୍ ରିଟର୍ନ ଯିମା ଆମର୍ ଘରକେ। ଏତ୍କି ଲମ୍ବା। ଆର୍ କେ। ଉପରକେ ନେବା। ନାଇଁ, ନାଇଁ, ଏନ୍ତି କରି, ଏନ୍ତି କରି ଯାଇ କରି ଆସିବ। ହଁ। ତ ବର୍ଷା ଆରମ୍ଭ ହେଇଗଲା। ଦେଖ, ଇଟା ଫାର୍ଷ୍ଟ ନୂଆ ଖାଇବା ଲାଗି କୁଣା ଚିରା, ମାନେ ବାରଗିଡ଼ି ଲଗେ ଯିବାକେ ପଡ଼୍ସି। ତ ଚାଲ ଯିମା। ମୋର୍ ଘରେ ଟିକେ ଖୁଜି ଦେସି। ଇନ ଲଗେଇଦମା। ବର୍ଷା ଟେ ବହୁତ ଜୋରରେ ହଉଛେ, ତାର୍ ସାଙ୍ଗେ ସାଙ୍ଗେ ବିଜୁଲି ଘଡ଼ଘଡ଼ି ବେଶୀ ହଉଛେ ଭାଇ। ନୂଆ ଖାଇବା ଟାଇମ୍ରେ ଠିକ୍ ନୂଆ ଖାଇମୁ ନା ବୋଲୁଥିନୁ ଆର୍। ତ ଏବେ ଦେଖ, ମୋର୍ କାକା ସାନ କାକା ଯେ ସବକେ ନୂଆ ଚୁଡ଼ା, ପିଠା, ନଡ଼ିଆ ଦଉଛନ୍, ଯେନ୍ଟା କି ଆମର୍ ନୂଆ ଖାଇବାଟା ତିଆରି ହେଇଗଲାନ, ସବୁ ଲୋକ୍ ବସଲେ ନା ଘରେ। ଦେଖ, ଅଧା ଲୋକ୍ ବର୍ଷା ଲାଗି ନେଇ ଆସି ପାରବା ତା, ବର୍ଷା ଟିକେ କମଲେ ଆଏମୁ ବୋଲୁଛନ୍, ତ ଅଟକିଛୁଁ ସେମାନକେ। ଆଉ ଛତା ନେଇ କରି ଯାଇଛନ୍ ନାନୀ ଅଧା ଲୋକ୍। ମାଇରାକେ ଦେଖ, ମାଇରାକେ ବିନା ରେଡି ହେଇକରି ବସିଛନ୍ ଗଲେ ଦେଖ। ନୂଆ ଖାଇମା ଚାଲ। ନୂଆ ଖାଇ ସାରଲା ପରେ ଭାତ ଖାଇମୁ ହେଇଛନ୍, ଭୋକ୍ ବେଶୀ କଲାନା। ତ ମାଇରା ଦେଖ କେତେ କାମ କରୁଛନ୍। ତ ନୂଆ ଫଲ୍ ଖାଇଲୁ ଦେଖଲ, ଏବେ ବହୁତ ଜୋରରେ ଭୋକ୍ କଲାନା, ତ ଭାତ ଆଉ ତରକାରୀ ଆଉ ଦାଏଲ ଯାଣା ବି ହେଇଛେ ଖାଇଦେମା ଜଲ୍ଦି ଜଲ୍ଦି। ତ ଦେଖ, ଏତ୍କି ପ୍ରକାର ଆଇଟମ୍ ମାଇରା ମତେ ଦେଇଛନ୍, ତ ଜଲ୍ଦି ଜଲ୍ଦି ଖାଇସି, ବହୁତ ଜୋର ସେ ଭୋକ୍ କଲାନା ମତେ। ପନିର ନୁ ଷ୍ଟାର୍ଟ କର୍ମା, ପନିର ନୁ। ଦାଲ ବି ଡାଲ ଦଉଁ। दाल फ्राई का ये गलत हो गया। ପୁଡ଼ି ଏନ୍ତି ତକ୍ ନିନ ଅଛେ ଯେ। ଚଣା ଟିକେ ଖାମା, ଚଣା ଆଲୁ। ଏକ ନମ୍ବର ଲାଗୁଛେ। ମାଛ୍ ବି ଟିକେ ଖାଇଦେମା, ମାଛ୍ ଫ୍ରାଏ। ତ ଖାଇକରି ଆସିଗଲି ମୋର୍ ବେଡ୍‌କେ। ଏତେ ସାରା ଆଇଟମ୍ ଦିଆ ହେଇଥିଲା, ମୁସ୍କିଲ ଯେ ଦୁଇ ତିନିଟା ଆଇଟମ୍ ଖାଇଲି, ଆର୍ କେନ୍ଟା ବି ଖାଇ ନି ପାରି, ଛାଡ଼ି ଦେଲି ସବୁ। ତ ଆଶା କରି କି ନା ଜାନୁଛ, କିଛି ଫାଇଦା ନାଇଁ। ବନେଇଛା ପରେ। ବନେଇଛା ପରେ। ଖାଇ ନି ପାରି ମୁଇଁ। ତ ରଖା ହେଇଛେ, ରାତି ଖାଏମା ସେଟା। ମାନେ ଏଠା ନି କରବା, ଗୋଟେ ଗୋଟେ ଟିକେ ଟିକେ। ସବୁ ଲୋକ୍ ନୂଆ ଖାଇନେ ମେହେନ୍ଦି ଲଗାସନ୍, ମୁଇଁ ନୂଆ ଖାଇ ସାରଲା ପରେ ମେହେନ୍ଦି ଲଗାଏ, ଯେହେତୁ ମେହେନ୍ଦି ନି ଲଗାବା। ବୋଇଲେ ମେହେନ୍ଦି ଲଗେଇ କରି ଖାନା ବନେଇଥିଲେ ଲିଭି ଯାଇଥିଲା। ବାସି ନେ ଦେଖବେ ତମର ମେହେନ୍ଦି କଲୁ। ଆମର ଗାଁ ତ ଚାଲ, ଏବେ 2 ବାଜିଛେ, ଟିକେ ରେଷ୍ଟ କର୍ମା। 3:30 ବଜେ ଆଡ଼େ ରେଡି ହେଇକରି ନୂଆଖାଇ ଜୁହାର କର୍ମା ସବକେ ଆଉ। ତ ମୁଇଁ ଶୁଇଥିଲି ଆଉ ଉଠଲି 4 ବଜେ, ଆଉ ରେଡି ହେଇଛେ। ବଟ୍ ନୂଆଖାଇ ଜୁହାର କରିଯିମୁ ବୋଲୁଥିନୁ, ଲେକିନ୍ ମୌସମ କେନ୍ତା ଅଛେ ଦେଖାମି କେ। ରହ ଦେଖୁଛେଁ। ମାରା ଇଆଡ଼େ ରେଡି ହଉଛନ୍ ଦେଖ। ମୌସମ ଦେଖ କେନ୍ତା ହେଇଛେ ଯେ, ବର୍ଷା ଗୋଟେ ଗୋଟେ ହଉଛେ, ଛୋଟିଆ ଛୋଟିଆ ଟିପିର୍ ଟିପିର୍ ବର୍ଷା ପାନି। ତ ରେଡି ହେଇଗଲୁ ଆମେ। ତ ଏବେ ଯିବା ନୂଆଖାଇ ଜୁହାର କରବା ଲାଗି। ତ ମାଇରାକେ ଟିକେ ଦେଖ। ଦେଖ, ଟିକେ ଦେଖ। ତ ବର୍ଷାଟା ବେଶୀ ହଉଛେ, ବେଶୀ ବେଲେ ଭିଜି ଯିବା ଏନ୍ତା, ଛତା ଧରିକି ଯାଉଛୁ ଆମେ ଆମର ଆଉ ଗୋଟେ ଘର। ତ ମାଇରାକେ ଟିକେ ଛତା ବଢ଼ାସି, ରହ। ଚାଲ, ଚାଲ, ଆସ। ଭିଜି ଯିବ। ବିଜଲି ମାରୁଛେ ଭାଇ। ଦେଖ, ସରଲା, ଦେଖିକରି ଦେଖ। ଗାଇକେ ଜୁହାର କର। କାଣା, ଗାଇକେ ଜୁହାର ନାଇଁ କରବ ନା କାଁ? ନୂଆଖାଇ ଜୁହାର ଛିନି ଆଇଛେ ଗାଇ, ଜାନଲ କି ନି? ଦେଖ, ଜୁହାର କର ଗାଏ ମାନକେ ବି। ବର୍ଷା ହେଇଯାଉଛେ ଦେଖ, ପୁରା ପଡ଼ାଟା ଖାଲି ଲାଗୁଛେ, ଯେହେତୁ ସବୁ ଲୋକ୍ ଘରେ ଘରେ ଅଛନ୍। ବର୍ଷା ଯେନ୍ ପ୍ରକାର ହଉଛେ, ନୂଆଖାଇ ଜୁହାର କାଣା କରବ? ଦେଖୁଛ ତ, ବର୍ଷାର ମଜା ନେବ କେଁ? ବିଜଲି ବି ବେଶୀ ମାରୁଛେ, ଘଡ଼ଘଡ଼ି ବି ବେଶୀ, ଦେଖି ପାରୁଥିବ। ଏତେ ବର୍ଷା ହଉଛେ, ଗରମ ଲାଗୁଛେ, କାଣା କର୍ମା? ଭିଡିଓ ବନାମୁ ବୋଲଥିଲୁ, ଭିଡିଓ ବି ବନେଇ ନି ହେବା, ନୂଆଖାଇ ଭିଡିଓ। ଏଟା ଦିଦି ମାନେ ଫୋନ କରିଛନ୍, ମାରା ଦେଖ, କଥା ହଉଛନ୍ ଭିଡିଓ କଲରେ। ଭିଡିଓ ତ ନେଟୱାର୍କ ଏଖାନ ନି ଆସବା। ନାଇଟି ପିନ୍ଧିଛୁ ଆଜି। ବର୍ଷା କେନ୍ତା ହେଇଯାଉଛେ, ଏବାର ତମର ଆଡେ ଖରା କରୁଛେ। ଇଆଡେ ବେଶୀ ବର୍ଷା। ଖୁବ୍ ବର୍ଷା। ଦାଦା ନମସ୍କାର। ଖୁସ୍ ରହ, ନୂଆଖାଇ ଜୁହାର ସବକେ। ଖୁସ୍ ରହ। ତ ଏବେ ବର୍ଷା ଛାଡ଼ଲା, 6 ବାଜଲା କେ ମେଘୁଆ ପାଗ କରିଛେ। ତ ସେଥିର୍ ଲାଗି ଟିକେ ଲାଇଟିଂ ଏତେ ନି ନା, ଆଉ ଅଲରେଡ଼ି 6 ବାଜବା ନା, ଆଉ 4-5 ମିନିଟ୍ ବାକି ଅଛେ। ରିଲ୍ସ ଫିଲ୍ସ ଟିକେ ବନାମୁ ବୋଲଥିଲୁ, କିଛି ନି ପାରଲା ଆଜି, ବର୍ଷାଟା ବିଗିଡ଼େଇ ଦେଲା ସବୁ ଜିନିଷକେ। ଦେଖ, ମାୟରା ଫାର୍ଷ୍ଟ ଟାଇମ୍ ସମ୍ବଲପୁରୀ ଶାଢ଼ୀ ଘେନିଛନ୍। ନାଇଁ, ନାଇଁ, ଅଛି ଯେ ଅଲରେଡ଼ି। କିଣିଛନ୍ ସମ୍ବଲପୁରୀ, ବଟ୍ ନୂଆଖାଇରେ ଫାର୍ଷ୍ଟ ଟାଇମ୍ ପିନ୍ଧଲେ ସମ୍ବଲପୁରୀ ଶାଢ଼ୀ। କେନ୍ତା ଲାଗୁଛେ ଦେଖ ତାକର ଲୁକ୍। ଦେଖ ଟିକେ। ନାଚି ଦେଖ, ସମ୍ବଲପୁରୀ ନାଚି। ଏଟା ସମ୍ବଲପୁରୀ ନାଚି। ପହଲେ ମଜା ଫିର୍ ସଜା। ଶୁନିଛ ଭାଇ, ଆଜି ଦେଖ, ନୂଆ ଖାଇବାର ମଜା ନଉଥିଲେ, ଏବେ ଖୁରିଗିନା ମାଞ୍ଜି କରି ସଜା ପାଉଛନ୍। ମୌସମ ବି ବିଗିଡ଼ି ଯାଇଛେ ଦେଖ। ଅନ୍ଧାର ଦେଖ। କେନ୍ତା ରୁଷିଛନ୍ ଯେ ଭାତ ରାନ୍ଧୁଛେଁ ବୋଲିକରି। ଏବେ ଆକ୍ଚୁଆଲି ଭାତ ଅଛେ ନା ଆମର୍, ସକାଲେ ବେଶୀ ରାନ୍ଧି ଦେଇଥିଲୁ, ତ ଏବେ ଲାଗି ଖାଲି ତରକାରୀ ରୋଷେଇ ହଉଛେ। ଆଉ ସେ ଭାତକେ ଗରମ କରବାର୍ ଖାଇଦେମୁ ଭାଇ। This is called adjustment of middle class family ର ଆଡଜଷ୍ଟମେଣ୍ଟ ବାଲା ଲାଇଫ। କାଏଁ ଚିନ୍ତା କରୁଛ? ତ ଭାଇମାନେ, ମୋର୍ ଦୋସ୍ତ ମାନେ, ମୋର୍ ବବା, କକା, ବହେନ୍, ସବକେ ଆଜି ଭିଡିଓ ଇଲ ରଖୁଁ। ଆଉ ବାକି କିଛି ନି କହେନା, ଯେହେତୁ ଆମର୍ ହୋମ୍ ମିନିଷ୍ଟର ରାଗିଛନ୍, ଦେଖୁଛ, ପୁରା ଡେଞ୍ଜର ମୁଡ୍ରେ ଅଛନ୍, ଡେଞ୍ଜର ମୁଡ୍। ତ ସେଥିର୍ ଲାଗି ଭିଡିଓଟା ଆଗକେ ବଢ଼ାଲେ ଭଲ୍ ନି ହୁଏ। ଲାତ୍ ଗୁସ୍ସା ଜାଣିଛ, ପଡ଼ି ବି ପାରେ ମତେ। ସେଥିର୍ ଲାଗି ଭିଡିଓଟା ଇ ପାଖେ ରଖୁନା। ଆଉ ଭିଡିଓଟା ଯଦି ଭଲ୍ ଲାଗଲା, ତ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ କାଣା ବୋଲଛନ୍, ଘଣ୍ଟି ଟିକେ ବଜେଇ ଦେବେ। ତ ଟାଟା, ଭେଟ୍ ପଡ଼ମା ଆଉ ଅଗଲା ଭିଡିଓରେ।